ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବାକେ ବି ନି ଭୁଲବେ। Thank you so much. Hello everyone, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମୁଇଁ ତ ବହୁତ ଭଲସେ ଅଛେଁ। ତ ଆଉ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ୍ ଭିଡିଓକେ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ତ ଆଜିର ଇ ଭିଡିଓରେ ଆପଣମାନେ ଦେଖୁଥିବେ ଆଉ ଗୁଟେ ଜାଗାର ରଥଯାତ୍ରା। ତ ଇଟା ହଉଛେ ଆମର୍ ଗାଁ ବାଲିପଟାର ରଥଯାତ୍ରା, ଯେନ୍ଟା କି ମୁଇଁ ଫାର୍ଷ୍ଟ ଟାଇମ୍ ଦେଖୁଛେଁ। ଆଉ ମତେ ତ ବହୁତ ହି ଭଲ୍ ଲାଗଲା ଆମର୍ ଗାଁର ରଥଯାତ୍ରା। ଆପଣମାନକେ କେନ୍ତା ଲାଗ୍ବା ଯେ ଦେଖିକରି କହେବେ କମେଣ୍ଟରେ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍। ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ବହୁତ ହି ଭଲସେ ଥିବେ। ତ ଆଜି ହଉଛେ ଆମର୍ ଗାଁର ବାହୁଡ଼ା ଯାତ୍ରା। ତ ମୁଇଁ ଆଜି ଆପଣମାନକେ ବାହୁଡ଼ା ଯାତ୍ରା ଦେଖାମି, ଆମର୍ ଗାଁରେ କେନ୍ତା କେନ୍ତା ହେସି, କାଣା କାଣା କରସନ୍, ସବୁ ଦେଖାମି। ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ଆଉ ମୋର୍ ଭିଡ଼ିଓକେ ବହୁତ ସାରା ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବାକେ ବି ନି ଭୁଲବେ। Thank you so much. ବଳଭଦ୍ର ନି ଦିଶବାର୍, ବଳଭଦ୍ର ନି ଦିଶବାର୍। ଏ ରାଡ଼ି ଉଠେଇ ଗନି, ଏବେ ରାଡ଼ି ଦେମି।